ଆମର କୁଟୁମ ବାଟୁମ ଚ୍ୟାନେଲ୍ ସମସ୍ତଙ୍କୁ ଜୁହାର। ମୁଇଁ ଲାଲଟୁ ଆପଣଙ୍କୁ ସ୍ୱାଗତ କରୁଛେଁ ଆମର ନୂଆ ଗୁଟେ ବ୍ଲଗ୍‌କେ, ଯେନେ ଆମେ ଦେଖମା ଆମର ପାଖର ପାଖର ସମ୍ବଲପୁର ଡିଷ୍ଟ୍ରିକ୍ଟର ଗୁଟେ ଭଲ୍ ଭଲ୍ ମନ୍ଦିର ମାନେ, ଯେନ୍ତା ଆମର ପାଖେ ଅଛେ ବନଦୁର୍ଗା ମନ୍ଦିର। ଆଉ ବନଦୁର୍ଗା ମନ୍ଦିର ଗଲା ବେଲେ ଏଟା ଗୁଟେ ପଡ଼ଲା ଉଷାକୋଠି ଅଭୟାରଣ୍ୟ, ଯେନ୍ଟା ସମସ୍ତେ ଜାନିଥିବ। କେବେ ଇଆଡ଼େ ବି ଆସମା, ଏକ୍ସପ୍ଲୋର କର୍ମା ନେକ୍ସଟ ଭିଡ଼ିଓନେ। ତ ଇ ଭିଡ଼ିଓନେ ଆମେ ଜାନମା କି ଆଗକେ କେନ୍ କେନ୍ ମନ୍ଦିର ପଡୁଛେ ଆର୍ କାଣା କରୁଛୁଁ, ସବୁ ବୁଲିକି ଦେଖମା ଆମେ ଯୋଉ। ଆଉ ବାକି ଭିଡ଼ିଓ ଥି କଲା ବେଲେ ବହୁତ ଲୋକ ଦେଖୁଛନ୍, ଲାଜ ଲାଗୁଛେ, ଫିର୍ ବି ଭିଡ଼ିଓ ବନଉଛୁ ଆପଣଙ୍କ ମାନଙ୍କର ଲାଗି। ତ ସବସ୍କ୍ରାଇବ୍ କରବାକେ ନି ଭୁଲବେ। ଯୋ ଦେଖମା। ହଁ ବାବୁ, ବନଦୁର୍ଗା ମନ୍ଦିରଟା କେତେ ଦୂର ହବା? ସେଟା ଆଗକେ ଅଛି ଟିକେ। ହଁ, ଘାଟି ତଲକେ ଟିକେ। ଘାଟି ତଲକେ? ବଡ଼ଟେ ଘାଟି ଅଛେ କାଁ ଆଗକେ? ହଁ, ଅଛି, ଅଛି। ଓହୋ, ହଉ, ଠିକ୍ ଅଛି। ନୂଆଖାଇ ଜୁହାର, ଜୁହାର। ହଉ, ଠିକ୍ ଅଛି, ଚାଲୁ, ହଁ। ବଡ଼ରମା ଘାଟି ଏରିଆ। ଇନୁ ନିହାତି ଏଇଟା ପୁରା 300-400 ଫୁଟ ପୁରା ଗଭୀରତା ଅଛେ ପୁରା, ମାନେ ଗୁଡ଼ାଟା ପୁରା। ରୋଡ ବି ଟିକେ ଖରାପ ହେଇଛେ, କିନ୍ତୁ ଟର୍ନିଂ ବହୁତ ଅଛେ ପୁରା। ରିକ୍ସି ହେ କହ ତ। ନୂଆ ଡ୍ରାଇଭର ଟିକେ ଅବାଥବା ହେଇଛେ। ଯାହା ହେଲେ ବି ଆମେ ହେଭି ଡ୍ରାଇଭର, ଏଥିର୍ ଲାଗି ଚଲେଇ ନେଇଛୁ। ଦେଖ, କମ୍ ଟିକେ ମନାଲି ଫନାଲି ଫେଲ୍ ହେ ସବୁ। ଗାଁ ବୁଲି ଆସ ବଡ଼ରମା, ମନାଲି ଫେଲ୍ ହେ। ଯାକେ ଅଫ ରୋଡିଂ କରବାର ଅଛେ, ଯାକେ ମାନେ ଲଦାଖ ଫଦାଖ ବୁଲବାର ଅଛେ, ଘା ଇ NH ଆମର 53 ନିକେ ପଲେଇ ଆସ। ଆଉ ବଡ଼ରମା ଲାଇନ୍ ଗାଡ଼ି ଟିକେ ଚଲ, ସବୁ ଲଦାଖ ଫଦାଖ ବୁଲି ଯିବ। ଏଟା ଦେଖୁଛ ରୋଡ, ଇନେ ତ ଦାଁତ ଭାଙ୍ଗି ଯିବା ପୁରା, ଗୋଡ଼ ହାତ ଭାଙ୍ଗି ଯିବା। କିନ୍ତୁ ଆମେ ହେଭି ଡ୍ରାଇଭର ଆମେ ବୋଲିକିରି ସମ୍ଭଲେଇ ଦଉଛୁ ପୁରା। ହାବିବି। ତ ଯେନ୍ତା ମନ୍ଦିର ପାଖକେ ପାଖକେ ଆସୁଛେ, ମନଟା ଗୁଟେ କେନ୍ତା ମାନେ ସେ ଆଲୌକିକ ପଜିଟିଭ ଭାଇବ ଗୁଟେ। ଆଧ୍ୟାତ୍ମିକ ପଜିଟିଭ ଏନର୍ଜି ଗୁଟେ ପଲେଇ ଆଉଛେ। ଆଉ ଗୁଟେ ଗୀତ ମନେ ପଡୁଛେ। ଅଧା ରାତି ତୁଇ ଉଖିଆ ତିଆ ଗୋ ମା, ବାଟି ନେବୁ କଢ଼େଇ ଗୋ ମା, ବାଟି ନେବୁ କଢ଼େଇ। ଅଧା ରାତି ତୁଇ ଉଖିଆ ତିଆ ଗୋ ମା, ବାଟେ ନେବୁ ଗୋ କଢ଼େଇ, ଓ ମା। ଆଉ ମା'ଙ୍କର ଦର୍ଶନ ପରେ ଆମେ ଏଇଟା ଘରକେ ବାହାରଲୁ ସମ୍ବଲପୁରୀ ଗୀତ ଶୁନି ଶୁନି। ଆପଣମାନେ ବି ଆମର ସାଙ୍ଗେ ଏନ୍ଜୟ କରନ୍ତୁ।